ଆମେ କେନ୍‌କେ ଆଜକା ଯାଉଛୁଁ ଯେ ଚାଲ ତମକୁ ମାନକୁ ବତଉଛେଁ। ହେଲୋ ଗାଇସ୍, ସବକୁ ମୋର୍ ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛ ସମସ୍ତେ? ଏଟା କିନି 9 ତାରିଖର ଭିଡିଓ ଏ। ବେଲୁ ବେଲି ଏଟା ଆମେ ଶାଢ଼ୀ ପଟା ଘିନି ଯାଉଥିଲୁ, ସେ ଟାବଲ ଟୁବଲା, ଗଙ୍ଗା ଶ୍ରାଦ୍ଧ ଯିମୁ କାଏଲକି ବେଲେ। ଏଟା ବାଟେ ଦେଖିଲି ବେଲେ ଭିଡିଓଟା ବନେଇ ପକାଲି। ଦେଖ ହଂସ ମାନକୁ। ଆଉ ଏଟା ତାପରେ ଲେଖା ହେଇଛେ I love Barpali ଲେଖା ହେଇଛେ। ଏଟା ଥାନା ସାମନେ ଅଛେ କହ ତ। ଆଉ ତାପରେ ଏନୁ ଘିନି ଘୁନା କରି ଆମେ ପଲେଇ ଆସ୍ଲୁ। ଦେଖ, ଭିଡିଓଟା ନି ବନେଇନ, ଜଲ୍ଦି ଆଇଲୁ ବେଲେ ଖରା କରଲା ଆଉ ଯେ ଫିର୍ ପାଏନ୍ ପକାଲା ବେଲେ ଜଲ୍ଦି ପଲେଇ ଆଇଲୁ। ତାର୍ ଆରକ ଦିନ ତାପରେ ଏଟା 10 ତାରିଖ ସୋମବାର ଦିନ ଥିଲା ବେଲେ ଆଜିକା ଆମେ ଯାଉଛୁଁ କାମଘର ଏଟା। ବେଲେ ହେଟା ଆମର୍ ଗାଡ଼ିଟା ପଲେଇଥିଲା ନ ଦେଖ। ତାପରେ ବସିକିରି ପଲେଇ ଆଇଲୁ। ଏଟା ରାଧାକୃଷ୍ଣ ମନ୍ଦିର କଇଁରାଟିକରା ବାଟୁ ଏଟା ଆମେ ଯାଉଛୁଁ। ବସ୍ତି ଭିତର ଆଡୁ ନି ଯାଉଁ, କାଁ ହେଲେ ଜାନିଛ, ବହୁତ ଭିଡ଼ ଥିସି। ଯଦି ଟ୍ରାକ୍ଟର କି କେଁ ଗାଡ଼ି ଗୁଟେ ଥିଲା ବେଲେ କିନି ଆଉ ଯାଇ ନି ପାର। ବେଲେ ହେଥିର୍ଲାଗି ଫେର୍ କେତେ ଫିରବ ବୋଲିକିରି ଇଆଡୁ ଏକା ପଲେଇ ଆଏସୁଁ ଆମେ। ଏଟା କଇଁରାଟିକରା ଛକେ ପଲେଇ ଆଇଲୁନ। ଇନୁ ବି ପୁରା ଖାଲି ଥିଲା, ଇଆନେ ଦେଖ, ଇନୁ ବି ଦୁକାନ ମାନେ ବନିଗଲାନ। ତାରପରେ ଏଇଟା ରାସ୍ତା ନୁ ଆଇଲା ବେଲେ ଭିଡିଓ ଟିକେ ବନେଇ ପକଉଥିଲି। ଦେଖ, ସବୁଆଡେ ପୁରା ହରିୟାଲି ହରିୟାଲି ହେଇଛେ, ପୁରା କେତେ ବଢ଼ିଆ ଲାଗୁଛେ ଦେଖବାର୍ ଲାଗି। ଆଉ ବାଦଲିଆ ପାଗ୍ ବି କରିଥାଏ କିନି, ବେଲେ ବହୁତ ବଢ଼ିଆ ଲାଗୁଥାଏ, ବେଲେ ଭିଡିଓଟା ବନେଇ ପକାସିଁ ବଏଲି। ଇନୁ ଦେଖ, ମେକା ବିକୁଥିଲେ ଏଟା, ଇ ସାଇଡ୍‌ରେ କିନି ବହୁତଟେ ବିକସନ୍ ଏଟା। ତାପରେ ବେଲଜୁରୀ ବଜାର ଦେଖ, ଏଟା ବନେଇଛନ୍ ସେ ବଜାର କରବାର୍ ଲାଗି, ବେଲେ ଇନୁ ନା କରବାର୍, ସେ ସାଇଡ୍ ଆଡେ କରସନ୍। ବେଲେ ଇଆଡେ ମୁଇଁ ବସିଥାଏଁ ବେଲେ ଇଆଡେ ଏଟା କରି ପକାଲି। ତାରପରେ ଆମେ ଏଟା ଅମାପାଲି ଛକେ ପଲେଇ ଆଇଲୁ। ହେନୁ ଗୋପପୁର ଲିଖା ହେଇଛେ, ଦେଖ କେତେ ବଢ଼ିଆ ହେଇଛେ। ବେଲେ ହେନୁ ଟିକେ ଦେଖେଇ ଦଉଥିଲି। ତାରପରେ ଏଇଟା ଆମେ ପଲେଇଗଲା, ହେଟା ବରଗଡ଼ ଭିତରକେ ଯିବା ରାସ୍ତା ଏଇଟା। ତାପରେ ଆମେ ଟୋଲଗେଟ୍ ପଲେଇ ଆଇଲା। ବାକି ହେ ଗାଡ଼ି ନୁ କାଣା ଯାଉଥିଲା ଯେ ଦେଖ କୁହୁଲୁଛେ, ବେଲେ ହେଥିର୍ଲାଗି ଭିଡିଓଟେ ବନେଇ ପକାସିଁ ତ ବଏଲି। ତାରପରେ ଏଇଟା ଆମେ ପହଞ୍ଚି ଆଇଲୁନ ଗଙ୍ଗା ଶ୍ରାଦ୍ଧ। ବୋଇଲେ ଇନୁ ଉତରିକରି ଇଆଡୁ ଏଠି ଭିଡିଓ ମାନେ କିନି, ତାପରେ ମୁଇଁ ଆଉ ଇନୁ ନି ବନେଇ ଗୁଟେ ବି ଭିଡିଓ। ସବୁ ମୋର୍ ମା ମୋର୍ ପୁଅ ଏଟା ନେଇକରି ଦେ ମୁଇଁ ବନେଇ ଆନୁଛେଁ ବଏଲା, ଆଉ ବନେଇ ଦେଇଛେ ଏଇଟା। ଇନୁ ଦେଖ, ବାରିଆଡେ ଏଇଟା ସେ ଜିଲପି ଆଉ ଯେ ବିରି ଚପ୍ କାଁ କାଣା ଛାନୁଛନ୍, ଯେ ନାସ୍ତା ନାଇଁ ଦେସନ୍ କେଁ ହେଲେ। ବେଲେ ହେଟା ଇନୁ ଛାନୁଥନ୍, କାଁ କାଣା ମାନେ ଅଛେ, ଆଉ ସେ ଚିପ୍ସ ବି ଛାନୁଥନ୍ ବୋଧେ। ଏଇଟା ତ ଜିଲପି, ଏଇଟା ତାକର୍ ବାରିଆଡେ କେଁ କେଁ ଗଛ୍ ମାନେ ଅଛେ ଦେଖ। ମୁଇଁ ତ ଯାଇଥିଲି, ବାକି ଭିଡିଓ ନି ବନେଇଥି। ମୁଇଁ ଯେତେବେଲେ ଭିଡିଓ ବନାମି ବୋଲଥିନି, ସେ ମୋବାଇଲଟା ନେଇଯାଇଥିଲା, ଭିଡିଓ ବନେଇଛେ, ନିଜେ ନିଜେ କରିଛେ ସେ ଭିଡିଓ ମାନେ। ଫେର୍ ସେଟା ମାନକୁ କାଟଲି ଆଉ ଏଟା ମାନେ ଫେର୍ ଦେଇଛେ। ଏଟା ତାକର୍ ଘର୍ ବାଟେ ହିଁ ଜଗନ୍ନାଥ ମନ୍ଦିରଟେ ଅଛେ। ଦେଖ, ଏଟା ରଥ ଥୁଆ ହେଇଛେ ତାଲି ଇନୁ, ଆଉ ଏ ଗଲିରେ ହିଁ ତାକର୍ ଘର୍ ଅଛେ। ବହୁତ ଲୋକ୍ ଆଇଥିଲେ ଏକା। ବେଲେ ଏଟା ଦେଖ, ଜଗନ୍ନାଥ ମନ୍ଦିର ଅଛେ ତାକେ ଗଲିରେ ଏକା। ଏଟା ଦେଖ ତାକର୍ ଘର୍। ତାପରେ ଏଟା ଆମେ ଭୁଜି ଖାଇ ପଲେଇ ଯାଉଥିଲୁ ବେଲେ ମୋର୍ ମାଇଁ ମାନେ ଏଟା ଆଗଡ଼େ ଆଗଡ଼େ ଯାଉଥିଲେ। ବେଲେ ଡାକଲି ବେଲେ ଭିଡିଓ କରୁଥିଲି ବେଲେ ଲାଜ ହେଇଗଲେ ଆଉ ଯେ ନି ଦେଖିଲେ। ତାପରେ ଏଟା ଭୁଜି ଖାଇଲା ନିକେ ପଲେଇ ଆଇଲୁନ ଦେଖ। ସିଆଡ଼େ ପଙ୍ଖା ପୁଙ୍ଖି ଲାଗିଛେ, ହେଲେ ହେନୁ ଭିଡ଼ ହେଇଯାଇଥିଲେ ନ ବହୁତ ପୁରା, ବେଲେ ତଲେ ଫେର୍ ବସଲୁ ଆମେ ଏଟା। ତାପରେ ହେନୁ ପଲେଇ ଆଇଲୁ ଆଉ ଯେ ଏଟା ବରାଗୁଡ଼ାନୁ ମନ୍ଦିର ଅଛେ କିନି, ବେଲେ ମନ୍ଦିରକେ ଟିକେ ପଲେଇ ଆଇଲୁ। ପର୍ରାପାଟ ମନ୍ଦିର ଏଇଟା। କିଏ କିଏ ଆଇଛ ଯେ କହେବ ତ, ବହୁତ ବଢ଼ିଆ ଲାଗ୍ସି। ବାକି ଚୈତ ମାସେ ଯାତ୍ରା ଆସି, ଯାତ୍ରା ବେଲେ କେନୁ ଆଉ ଯାଇ ହଉଛେ ଏତେ ଦୂର୍। ବେଲେ ହାଡ଼ୁ ଫିରଲୁ ବେଲେ ଯାଉଁ ଟିକେ ମନ୍ଦିରକେ ପଲେଇ ଯିମା ବେଲେ। ହେ ବାଟେ ସବୁବେଲେ ଆନା ଯାନା ନି ହଉଛୁଁ କେଁ, କେଭେ ଏକା ସେ ମନ୍ଦିରକେ ନି ଯାଇଥିତେ। ବେଲେ ଆଜିକା ଏଟା ଯାଉଁ ପଲେଇ ଯାଉଁ ବଏଲି। ବହୁତ ବଢ଼ିଆ ଲାଗଲା ବାକି ମନ୍ଦିରକେ ଗଲୁ ବେଲେ। ଦେଖ କେତେ ସୁନ୍ଦର ହେଇଛେ ମନ୍ଦିରଟା। ତାପରେ ହେନୁ ବାହାରିକିରି ଫେର୍ ପଲେଇ ଆଇଲୁ। ଆଉ ଯେଟା ଆମର୍ ବରପାଲିର ଭିଉ ଦେଖ, ଆମର୍ ବରପାଲିଟା କେନ୍ତା ଦିଶସି ଯେ। ବାକି ଟାଇମ୍ ନି ହେଇଥି କିନି, 3 କି 3:30 ବାଜିଥିଲା ଆମେ ଫିରଲା ବେଲେ। ହେଥିର୍ଲାଗି ଦୁକାନ ମାନେ ସବୁ ବନ୍ଦ ଥିଲା, ନି ଖୁଲିଥି, ଗୁଟେ ଦୁଇଟା ହେନ୍ତା ଖୁଲିଥିଲେ, ଆଉ ଯେ ନି ଖୁଲିଥି। ବର୍ଷା ପାଗ୍ ଲାଗିଛେ ଯେ ଖୁଲୁଛନ୍ ଖୁଲୁଛନ୍ ହେଲେ ନି ଖୁଲବାର୍। ଇଆଡ଼େ ବର୍ଷା ନି ହେଇ, ବାକି ହିଆଡ଼େ ବହୁତ ବର୍ଷା ହେଇଛେ। ଦେଖ, ଏଇ ମନ୍ଦିରକେ ଯେନ୍ ଯାଇଥିଲୁ କେତେ ବର୍ଷା ହେଇଥିଲା। ତାରପରେ ହେନୁ ଗଙ୍ଗା ଶ୍ରାଦ୍ଧ ଯେନ୍ ଯାଇଥିଲୁ ମୋର୍ ମାଉସୀ ଘରକେ, ହେନୁ ବି ବର୍ଷା ହଉଥିଲା। ହେଲେ ଆମର୍ ଇଆଡ଼କେ ଆଇଲୁ ବେଲେ ଦେଖ ପୁରା ସୁଖା, ବର୍ଷା ହିଁ ନି ହେଇ। ବେଲେ ଏଇଟା ଟିକେ ଦେଖେଇ ଦେସିଁ ବୋଲଥିନି। ଦେଖ କେତେ ବଢ଼ିଆ ହେଇଛେ, ସବୁଆଡ଼େ ଦୁକାନ ମାନେ କରବାର୍ ଲାଗି ଭାଙ୍ଗି ଦେଇଛନ୍, ଘର୍ ମାନେ ବି, ଦୁକାନ ମାନେ ବି ବାଟେ ବାଟେ ଯାର୍ ଯାର୍ଟା ଥିଲା ଭାଙ୍ଗିଛନ୍। ଏଇଟା ଗାନ୍ଧୀ ଛକ୍ ଏ ଆମର୍ ବରପାଲିର। ତାପରେ ଇନୁ ଦେଖ, ଏଇଟା ନୂଆଟା ମାନେ ବନିଛେ, ଦୁକାନ ମାନେ ହେବା ଯେ ନୂଆ ନୂଆ ଦୁକାନ। ଏତ୍କି ଦୁକାନ ହେଲାନ ଯେ ନି କହନ, ଯେତ୍କି ଲୋକ୍ ନିନ ଆମର୍ ବରପାଲିରେ ହେତ୍କି ଦୁକାନ ହେଲାନ। ତାପରେ ଏଇଟା ଆମର୍ ବସ୍ ଷ୍ଟାଣ୍ଡ ଏ, ଇନୁ ସେ ଗାଡ଼ି ମାନେ ଲଗାସନ୍ କହ ତ। ତାପରେ ଇ ପାଖେ ଏଇଟା ଏକା ଦେଖ, ସେ ପାର୍କ ଅଛେ ଯେନ୍ କହିଥିଲି, ବାକି ନି ଦେଖାଲି ନ ହେନକେ, ଗାଡ଼ିରେ କେତେବେଲେ ଦେଖି ପାରବ ହେଲେ। ଏଇଟା ଇହାନି ଆମେ କିନି କଇଁରାଟିକରା ବାଟୁ ନା ଯାଉଁ, ଇହାନି ବସ୍ତି ଭିତର ଆଡ଼ୁ ଯିମା।